ନାରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ, କେଉଁ ରଜବତୀ ଦିନକୁ ଥରେ? ଦିନକେ ଥରେ ନେଇ ଦେ। 2 ନମ୍ବରରେ, କୃଷ୍ଣ ଦେଖ ତମେ। ହଁ, କୃଷ୍ଣ ଜନ୍ମ ହେଲା ବେଲେ ପ୍ରଥମେ କିଏ ଦେଖିଥିଲେ, ତାପରେ କେତେ ଜଣ ଚେତା ଥିଲେ? ସେଟା ବାବୁ କହବେ। ମୁଇଁ ଧରିଛେ ନା ତମକୁ, କାଁ ଇଟା ନାଇଁ ଲେଖବାର୍ କେ? କୃଷ୍ଣ ଜନ୍ମ ହେଲା ବେଲେ ଚାର୍ ଚାରଟା ଲେଖିଛନ୍, ଚାର୍ ଚାରଟା ଭିତରୁ ଗୁଟେ ଗୁଟେ କହମା। ତାପରେ 3 ନମ୍ବରରେ। ହଁ। ରାତି ଅଧରେ, ହଏ ଗୋ। ପିରତି ଶେଷରେ, ହଁ, ହଁ। ବହମନ କଲା ଶ୍ୱଶୁର। ଶ୍ୱଶୁର ଠାରେ। ଇଟା ତୋର ନନୀ କହବା। ଇଟା ଆମର ସଙ୍ଗାତ କହବେ। ସଙ୍ଗାତ? ହଁ। ଇ ତିନଟା ଚିଠିରେ ଛଅ ସାତଟା ପ୍ରଶ୍ନ ଅଛେ, ତିନଟା ଚିଠି। ଆରୁ ଲାଷ୍ଟ ନେ ଯିବା ବେଲେ ମୁଇଁ ଗୁଟେ ଗୁଟେ କୁହେମି ଆରୁ ଚାଲମି ଘର। ହଁ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ରାତି ଅଧରେ ପିରତି ଶେଷରେ ବହମନ କଲା ଶ୍ୱଶୁର ଠାରେ। ବୋଇଲେ କେନ୍ ବହ କେନ୍ ଶ୍ୱଶୁରକେ ମନ କରିଥିଲା ଜାନିଛ ଗୋ ପିଲା? ମନ କରିଥିଲା କିଏ ଯେ, ସେ କଥା ଟିକେ ଚାଲୁ। ବୁଝେଇ କରି କହମା। ଆଗୋ ଶୁଣ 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 ଦେଇ ମନ କର ଶ୍ରବଣ। ଶୁଣ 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 ଦେଇ ମନ। ଶୁଣ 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 ଦେଇ ମନ କର ଶ୍ରବଣ। ଶୁଣ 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 ଦେଇ ମନ। ଦ୍ୱାପର ଯୁଗରେ ଜାଣ, ଓ ଦ୍ୱାପର ଯୁଗରେ ଜାଣ, କୁନ୍ତୀ ଦେବୀ ଥିଲେ ପୁଣ। ପବନଙ୍କ ରସରୁ ଭୀମ ହୋଇଲେ ଜନମ। ଏଥୁ ଅନ୍ତେ ଯାହା ହେଲା ଶୁଣ ହେ ସୁଜନ। ଶୁଣ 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 ଦେଇ। ଯେତେବେଲେ ପଞ୍ଚ ପାଣ୍ଡବଙ୍କର ମା ହଉଛନ୍ କୁନ୍ତୀ। ହଁ, ହଁ। କୁନ୍ତୀ ଯେତେବେଲେ ଛୁଆ ଥିଲେ, ହଏ ଗୋ। ଦୁର୍ବାସା ଋଷିଙ୍କର ଆଶ୍ରମରେ ସେମାନେ ସବୁଦିନ ସେବା କରୁଥିଲେ ଦୁର୍ବାସା ଋଷିଙ୍କର। ହଁ, ହଁ। ତ ସେ ସନ୍ୟାତି, ହଁ, ଦୁର୍ବାସା ଋଷି କୁନ୍ତୀ ଦେବୀକି ଗୋଟେ ଜପମାଳା ଦେଇଥିଲେ। ଦେଇଥିଲେ ଗୋ। ଆଉ କହିଥିଲେ ଯେ ଇ ମାଳାକେ ତୁଇ ଜପବୁ। ହଁ। ଆଉ ଯେନ୍ ଦେବତାକେ ଡାକବୁ ସେ ଆସିକରି ତୋର ସଙ୍ଗେ ରତି ଶୃଙ୍ଗାର କରବା। କରବା ଗୋ। ଯଦି ରତି ଶୃଙ୍ଗାର ନେଇ କରବା, ହଁ, ବୋଇଲେ ସେଇ ନପୁଂସକ ହେଇକରି ରହିଯିବା। ହେଇଯିବା। ଇଆଡ଼େ ପଣ୍ଡୁ ରାଜାଙ୍କର ସ୍ତ୍ରୀ ହଉଛନ୍ କୁନ୍ତୀ ଦେବୀ। ହଁ, ହଁ। ପଣ୍ଡୁ ରାଜାକୁ ଅଭିଶାପ ଲାଗିଥିଲା ଯେ ତାଙ୍କର ପତ୍ନୀ ସଙ୍ଗେ ଯଦି ରତି ଶୃଙ୍ଗାର କରିବେ, ହଏ ଗୋ, ବୋଇଲେ ମୁଦଗୁନା ଫାଟିକରି ସେମାନେ ମରିଯିବେ। ହଁ, ହଁ। କେବେ ବି ରତି ଶୃଙ୍ଗାର ନାଇଁ କରୁଥେ କୁନ୍ତୀ ସଙ୍ଗେ। ହଁ। ତ କୁନ୍ତୀ ସଙ୍ଗେ ଯଦି ରତି ଶୃଙ୍ଗାର ନାଇଁ କରୁଥେ, ହଁ, ବୋଇଲେ ଇ ପାଞ୍ଚ ଭାଇ ଜନ୍ମ ହେଲେ କେନ୍ତା କରି? କୁନ୍ତୀ ଦେବୀ ଯେନ୍ ଦେବତାକେ ଡାକିଲେ, ହଁ, ସ୍ମରଣା କଲେ, ସେ ଆସିକି ତାଙ୍କର ସଙ୍ଗେ ରତି ଶୃଙ୍ଗାର କରିଥିଲେ। ହଁ। ତ ପବନ ଠାରୁ ଜନ୍ମ ହେଇଥିଲେ ଭୀମ। ଭୀମ। ଧର୍ମ ଠାରୁ ଜନ୍ମ ହେଇଥିଲେ ଯୁଧିଷ୍ଠିର। ତାପରେ ଇନ୍ଦ୍ର ଠାରୁ ଜନ୍ମ ହେଇଥିଲେ ଅର୍ଜୁନ। ଅର୍ଜୁନ। ଏନ୍ତା କରି ପାଞ୍ଚଟା ଭାଇ, ପାଞ୍ଚଟା ବାପାର ପୁଅ ଜନ୍ମ ହେଇଥିଲେ। ହେଲେ, ହେଲେ। ତ ଦିନେକର ଘଟଣା କାଣା ହେଲା? କାଣା ହେଲା ଗୋ? ପୂର୍ବ ଜନ୍ମରେ ଦ୍ରୌପଦୀ, ହଁ, ଥିଲେ ସେମାନେ, ହଁ, ନଳିନୀ ରୂପରେ। ହଁ, ହଁ। ତ ପୂର୍ବ ଜନ୍ମରେ ତାଙ୍କର ସ୍ୱାମୀ ଟିକେ ଅସୁସ୍ଥ ଲୋକ ଥିଲେ। ହଏ। ତ ମହାଦେବଙ୍କୁ ପ୍ରାର୍ଥନା କଲେ ନଳିନୀ, ଇ ଜନ୍ମରେ ତ ମୁଇଁ ପତି ସୁଖ ନାଇଁ ପାଇଲି। ହଁ, ହଁ। ତ ଆର ଜନ୍ମରେ ମୁଇଁ ପାଞ୍ଚଟା ଗୁଣର ପତି ମତେ ଦରକାର ବୋଲି ମହାଦେବକୁ ବର ମାଗିଥିଲେ। ଦେବ ଯେ ଭଗବାନ ସେଇ ପାଞ୍ଚଟା ଗୁଣ ଥିବା ବେଲେ ଧନୁର୍ଧାରୀ ନେ ଏକ ନମ୍ବର ଥିବା, ଗଦା। ବଲଶାଳୀରେ ଏକ ନମ୍ବର ଥିବା, ଗଦାରେ ଏକ ନମ୍ବର ଥିବା, ପଣ୍ଡିତରେ ଏକ ନମ୍ବର ଥିବା, ସବୁ ସୌନ୍ଦର୍ଯ୍ୟ ମଧ୍ୟ ସୁନ୍ଦର ବି ଏକ ନମ୍ବର ଥିବା, ପାଟ ସାର୍ଟ ବି ଏକ ନମ୍ବର ପଡ଼ିଥିବା। ତ ମହାଦେବ କହିଲେ, ଗୁଟେ ପୁରୁଷରେ ପାଞ୍ଚଟା ଗୁଣ ନାଇଁ ରହେ। ହଁ, ହଁ। ମୁଇଁ ତତେ ଆଶୀର୍ବାଦ କରୁଛେ, ତୁଇ ପାଞ୍ଚଟା ପତି ଘେନି କରି ତୁଇ ସୁଖରେ ତୋର ଦିନ ଯିବା। ହଏ ଗୋ। ତ ଆଗୋ ଦ୍ୱାପର ଯୁଗରେ ଜାଣ ଦ୍ରୌପଦୀ ହେଲେ ଜନମ। ଦ୍ୱାପର ଯୁଗରେ ଜାଣ ଦ୍ରୌପଦୀ ହେଲେ ଜନମ। ଯାଜ୍ଞସେନୀ ଅଟେ ତାଙ୍କ ନାମ, ହେ ସୁଜ୍ଞଜନ। ଶୁଣ, ଶୁଣ, ଶୁଣ ଦେଇ। ତ ଯେତେବେଲେ ଦ୍ରୁପଦ ରାଜା ଯଜ୍ଞ କରିଥିଲେ, ହଁ। ଯଜ୍ଞରୁ ହେଇଥିଲେ ଦ୍ରୌପଦୀ ଜନ୍ମ ବୋଲିକରି ତାଙ୍କର ନାମ ଥିଲା ଯାଜ୍ଞସେନୀ। ତ ଯାଜ୍ଞସେନୀକୁ ସ୍ୱୟଂବର କରି କରି ଯେତେବେଲେ ଅର୍ଜୁନ ବିବାହ ଲାଖ ବିନ୍ଧି କରି ଆଣିଛନ୍, ତ ପାଞ୍ଚଟା ଭାଇଙ୍କର ପତ୍ନୀ ହେଇଥିଲେ ଦ୍ରୌପଦୀ। ଦ୍ରୌପଦୀ। ତ ଦିନେକର ଘଟଣା କାଣା ହେଲା, ସମସ୍ତେ ଯେତେବେଳେ ଦ୍ରୌପଦୀ ସାଙ୍ଗେ ରତି ଶୃଙ୍ଗାର କରିବେ, ହଁ, ହଁ। ବୋଇଲେ କିଛି ନା କିଛି ଦୃଶ୍ୟ ତାଙ୍କ ବାଟ ଦ୍ୱାରେ ଛାଡ଼ି କରି ଯିବାର ଥିଲା। ଚପଲ ଛାଡ଼ି କରି ସେମାନେ ରତି ଶୃଙ୍ଗାର କରି ଯାଉଥିଲେ। ତ ଦିନେ ଭୀମର ପାଲି ପଡ଼ିଥାଏ। ହଁ, ତ ଦିନେକର ଘଟଣା କାଣା ହେଲା? କାଣା ହେଲା? ଆଗୋ ଏ ରାତି ଅଧରେ ବିରତି ଶେଷରେ ରାତି ଅଧରେ ବିରତି ଶେଷରେ ବହମନ କଲା ଦେଖ ତା ଶ୍ୱଶୁର ଠାରେ। ଏଥୁ ଅନ୍ତେ ଯାଏନା ଶୁଣ ହେ ସୁଜ୍ଞଜନ, ଶୁଣ, ଶୁଣ, ଶୁଣ ଦେଇ ମନ। लेके पहला पहला प्यार, जिनकी आंखें मेरे यार, जादू नगरी से आया है कोई जादूगर, कोई जादूगर। ଚନ୍ଦ୍ରବଦନୀ ରାଧା। ଯେତେବେଲେ ଭୀମ ଏବଂ ଦ୍ରୌପଦୀ ଗୋଟେ କକ୍ଷରେ ଅଛନ୍, ହଁ। ରାତି ଅଧରେ ବେଲେ 12 ବଜାର କଥା। ହଁ, ହଁ। ରତି ଶୃଙ୍ଗାର ଯେତେବେଲେ ତାଙ୍କର ସରି ଯାଇଛେ, ତ ଦେହଟା ତାଙ୍କର ଭିଜି ଯାଇଛେ ଦ୍ରୌପଦୀଙ୍କର। ଖରା ମାସର କଥା ତ। ତ ସେଇ ସମୟରେ ଦ୍ରୌପଦୀ ମନେ ମନେ ଭାବିଲେ, ଇ ସମୟରେ ଯଦି ପବନ ଟିକେ ମୋର ଦେହେତି ବାଜତା ବେଲେ ମତେ କେତେ ଆନନ୍ଦ ଲାଗତା। ହଁ। ବୋଇଲେ ଭୀମ କାହାର ପୁଅ ଜାଣିଛ? ଭୀମ। ପବନଙ୍କର ପୁଅ। ତ ଦ୍ରୌପଦୀ କାଁ ବୋଲିକରି ପବନକେ ମାନ୍ୟ କରବେ? ଶ୍ୱଶୁର। ହଁ, ହଁ, ହଁ। ବୋଇଲେ ରାତି ଅଧରେ ପିରତି ଶେଷରେ। ଶେଷରେ। ବହମନ କଲା ଶ୍ୱଶୁର ଠାରେ। ବୋଇଲେ ପବନ ଦେବତାକେ ଦ୍ରୌପଦୀ ସ୍ମରଣା କଲେ ଯେ ମୋର ଦେହେ ଟିକେ ବାଜତା ବୋଲିକରି। ମନ କଲେ, ଇଚ୍ଛା କଲେ। ହଁ, ହେନ୍ତା ଇଚ୍ଛା, ଇଚ୍ଛା ବୋଇଲେ ଅନେକ ପ୍ରକାରର ଇଚ୍ଛା ଥିସି। ଏହି ପରି ଜାଣ ଜନ ପୁରାଣର ଏ ବିଧାନ। ଏହି ପରି ଜାଣ ଜନ ପୁରାଣର ଏ ବିଧାନ। ମହାଭାରତର ଏହି ଜ୍ଞାନ ଏ ସୁଜନ। ଶୁଣ, ଶୁଣ, ଶୁଣ ଦେଇ ମନ। ଧନ କଲା କାହ୍ନୁ। ତମେ ଯାହା କହିଲ ମୁଇଁ ତମର କଥା ବୁଝି ପାରୁଛି, ତମର ବିରହ ବେଦନା ମୁଇଁ ଜାଣି ପାରୁଛି, ବୁଝିଲି। ଏଟା ଗୋଟେ ଜିନିଷଟେ କହିଦିଅ ଯେ କୃଷ୍ଣ ଜନ୍ମ ହେଲା ସମୟରେ ସର୍ବପ୍ରଥମେ କିଏ ଦେଖିଥିଲେ ଆଉ କେତେ ଜଣ ଚେତା ଥିଲେ? ସଖୀରେ, ଭାଦ୍ରବ ମାସ ଅଷ୍ଟମୀ ତିଥି ମଘା ନକ୍ଷତ୍ରେ ମୁଁ ହେଲି ଜନ୍ମ। ହଁ, ହଁ। ମୋର ପିତା ବସୁଦେବ ଗୋ, ମାତା ମୋର ଦେବକୀ। ଦେବକୀ। ଇ ମଥୁରାରେ ଜନ୍ମ ହେଲି ରାଧା ମାଇ, ଗୋପପୁର ବାସସ୍ଥାନ। ଆଗୋ ଭାଦ୍ରବ ଯେ ମାସ ଆମିଷ ପକ୍ଷେ, କୃଷ୍ଣ ପକ୍ଷ ଗୋଟି ମଘା ନକ୍ଷତ୍ରେ, ଝଟକ ଯାମିନୀ ପରମ ଶୋଭା, ଘୁଁ ଘୁଁ ଗର୍ଜନ କରନ୍ତି ମେଘା, ସିଂହ ରାଶି ଧରି ମୁଁ ଜନ୍ମିଲି ଶ୍ରୀହରି। ଗାର୍ଗ୍ୟ ମୁନି ନାମ ଦେଲେ, ଗାର୍ଗ୍ୟ ମୁନି ନାମ ଦେଲେ ଲଲିତ ବୋଲି। ଗାର୍ଗ୍ୟ ମୁନି ନାମ ଦେଲେ, ଗାର୍ଗ୍ୟ ମୁନି ନାମ ଦେଲେ ଲଲିତ ବୋଲି। ଆଗୋ ଯେତେବେଲେ ଜନ୍ମ ହୋଇଲି ମୁହିଁ, ହଁ, ହଁ। ମାତା ମୋ ପଡ଼ିଲେ ଅଚେତ ହୋଇ, ଆଗେ ବସୁଧା କୋଲ କଲେ ଯାଇ। ଯାଇ। ମାନେ ପ୍ରଥମରେ ବସୁଧା ମାନେ ଧରିତ୍ରୀ ମାତା ଆସିକରି, ହଁ, କୃଷ୍ଣଙ୍କୁ କୋଳରେ ଧରିଥିଲେ। ସର୍ବପ୍ରଥମ। ହଁ, ପ୍ରଥମେ କୃଷ୍ଣଙ୍କୁ କିଏ ଦେଖିଥିଲେ? ଧରିତ୍ରୀ ମାତା। ଭୂଦେବୀ। ହଁ, ହଁ, ଭୂଦେବୀ। ଆଚ୍ଛା, ଆଚ୍ଛା। ତାପରେ କାଣା ହେଇଥିଲା ଗୋ ଭାଇ? କାଣା ହେଇଥିଲା? ଆହା, ତମ ପାଖ ପରାରେ ବସୁଦେବ ହରି। ହଁ, ହଁ। ଇ ଗୋପପୁର ଗଲେ ସହି ରାଧା ମାଇ, ଗୋପପୁର ଗଲେ ତହିଁ। ଆଗୋ ଯଦି ତୁମମାନେ ପରତେ ନାହିଁ, ନାହିଁ। ହରିବଂଶ ଗ୍ରନ୍ଥ ଦେଖିବ ଯାଇ। ଯାଇ। ଗୀତେ ଜୟଦେବ କହି, ଗୀତେ ଜୟଦେବ କହି ଚାନ୍ଦ ମୁହିଁ। ରାଧେ ରାଧେ। ଗୀତେ ଜୟଦେବ କହି, ଗୀତେ ଜୟଦେବ କହି ଚାନ୍ଦ ମୁହିଁ। ଏନ୍ତା କଥା। ମାଇ ଗୋ। ହଁ ଗୋ ବାବା। କୃଷ୍ଣଙ୍କୁ ବସୁଧା ମାତା ପ୍ରଥମରେ ଧରିଥିଲେ। ଦେବକୀ ତ ଜନ୍ମ କଲା ମାତ୍ରେ ହିଁ ଅଚେତରେ ପଡ଼ି ଯାଇଥିଲେ। ହଏ ଗୋ, ଜନ୍ମ କଲା ସମୟରେ ମାର କେନ୍ତା ଦୁଃଖ ଯାଏସି, ସେ କଥା ମା। ବାବୁ ଆରେ ମୁଇଁ ସେମ୍ ଜନମିଛୁ ନା। ମାଇ ଗୋ। ହଁ। ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଆଗୋ ଇ ରାଧାକୁ ଭେଟିଲେ କାନ୍ତ ଯୁଗେ ମା। ଓହୋ, ଦେଖି ରାଧିକା ଚଞ୍ଚଳ। ଇଟା ଗୋଟେ ନାନା ବଜାବାର ଗୀତ। ଆଗୋ ଇ ଧରି ଦୂତୀ କରକୁ ନେଇ ନିଜ ପୁର ସଜନୀ ମୋ। ସଖୀରେ, କି ନିମନ୍ତେ ବିଜେ କର। ମା, ମକର ବଡ଼ା ଦିନ ପରେ ତମର ଭେଟ ସାକ୍ଷାତ ନା ହେଲେ। କଥା କହୁଛ ରେ ମକର। ଇ ଝାଲମୁଢ଼ି ନେ ବାହାରେ ଫ୍ୟୁଜ ଗଲା। ମସ୍କି କରି ଲଗା ହୋ ମାଷ୍ଟର। ପଙ୍ଖା ଚାଲଲେ ଏଟା ତ ଏସି। ଏ ମାଗୋ, ଏନ୍ତି ନାଇଁ କରବନୁ ମକର, ପଙ୍ଖା ବନ୍ଦ ହେଇଗଲାନ। ଏ ମା, କ୍ୟା କଲାନି? ଦେଖୁ ତ ଧଡ଼କ କିନା ଜୁଝେଇ ଦଉଛନ୍ ବି। ତୁଇ ଖଣେ ଚମକ। ହଏ, ମୁଇଁ ତ ଚମକୁଛେ ତ। କଥା ଶୁନ, ଏ। ଏଟା ତ କା ଜୁଝଉଛେ। କାଣା କହୁଛି ସେ? ଇହାଦେ ନୂଆଖାଇ ଗଲା, ଗଣେଶ ପୂଜା ଗଲା, ଆମର ବିଶ୍ୱକର୍ମା ପୂଜା ଗଲା। ବିଶ୍ୱକର୍ମା ପୂଜା ଭଗବାନକେ କେତେ ନିନ୍ଦା କରସୁ। ସକାଲନୁ ବେଲ ବସିଗଲା, ଖାଲି ନିନ୍ଦୁଛି। କେଁ ପୂଜା ବଲସନ୍? ବିଶ୍ୱକର୍ମା ପୂଜା। ମୁଁ ଏଟାକେ ଭଇସ୍କର୍ମା ପୂଜା ବଲସି। ନାଇଁ, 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 ବିଶ୍ୱକର୍ମା। ତେନକେ ଦଶରା ଗଲା, ନୂଆଖାଇ ଗଲା, ଲକ୍ଷ୍ମୀ ପୂଜା ଗଲା, ସବୁ ଗଲା। ଇହାଦେ ଆମର ମନ୍ଦିର ପ୍ରତିଷ୍ଠା କନୁ ବଲି କରି, ଭାଲୁ ବେହେଲି ନେ ମୋର ମକରକେ ଭେଟମି ବଲି କରି, ହେଟା ଟିକେ ଗଲେ ମିଲା ମୁଲି, ଗଲେ ମିଲା ମୁଲି, ଗଲେ ମିଲା। ବରମସିଆ ନାଇଁ ତ? ସେ ବି ଜୁଝୁଛେ ଦେଖ। ମକର ଲୋ। ଗଲେ ମିଲୁଛେ। ଆରେ ଇ କେନ୍ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ ଫୁଲ୍? ଏ ଲବଣ ବାରି ପାନି ଗଲା ନା ଗାଲ। ଇ ମୋର୍ ସମକଟା ଗଜା ମୁଙ୍ଗ ମକର। ମୁଇଁ କେନ୍ତା ଦିଶୁଥିଲି ଯେ ପଚରା। ମୋର୍ ମକର। ଝାଏ ଝାଏ ଉଠି ଦେଖ ନ, ସାଏ ସାଏ ଉଠି ଦେଖ ନ। କେତେ ଦିନର କଥା ସୁର। ଆରେ ହେ ଦଶରା ମାସର ଭାଇ ଜିତା ପଲେଇ ଗଲାନ। ଆରେ କେନ୍ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ? ହେ ମୋର୍ ସମକଟା ଗଜା ମୁଙ୍ଗ ମକର। ଝାଏ ଝାଏ ଉଠି ଦେଖ ନ, ସାଏ ସାଏ ଉଠି ଦେଖ ନ। ଦଶରା ମାସ ଭାଇ ଜିତା ପଲେଇ ଗଲାନ। ଏ ଦଶରା ମାସ ଭାଇ ଜିତା ପଲେଇ ଗଲାନ। ଆମେ ଦୁଇ ଜଣ ଯାଇଥିନୁ ରଥ ଯାତରା, ସଜନୀ ଦୁତିଆ ଯାତରା। ଆରେ ହାତେ ଧରି ଘିଚି ନେଲା ଗୁଡ଼ିଆ ପସରା। ଇ ପାଖେ ଦୁଇଟା ଆଗଲପୁର ଅଛି ଗୋ। ହଁ, ଆଗଲପୁର ଦୁଇଟା ଅଛି। ହଁ, ଗୁଟେ ରାଜ ଆଗଲପୁର ଆର୍ ଗୁଟେ ଏନ୍ତା ଆଗଲପୁର। ବୋଇଲେ ଗଲା ବେଲେ ଗୁଟେ ଦେଖନୁ ଆଗଲପୁର, ଫିରଲା ବେଲେ ଗୁଟେ ଦେଖନି ଆଗଲପୁର। ରାଜ ଆଗଲପୁର ଥି ରଥଯାତ୍ରା ନାଇଁ ହେସି କେଁ? ମକର ମୁଇଁ ଜୁଆନ ଥିଲା ବେଲେ ଦେଖିଯିମା ଯେ ମକର ବି ତାଙ୍କର ଗାଲ ମାନେ ବି ଫୁଣା ଫୁଣା ଥିଲା କି ନି ଜୁଆନ ବେଲେ। ବୋଇଲେ ରଥଯାତ୍ରା ଦେଖି ଯାଇଥିନୁ ଆର୍ ପିଲାମାନେ ହୁଦା ହୁଦା ହେଲେ ଆର୍ ମକର ଡେନାକେ ଧରଲେ ଆର୍ ଘର ଭିତରେ ଏନ୍ତେ ଦେଇଦେଲେ ନାଇଁ ଲୋ। ଦେଇଦେଲେ, ଦେଇଦେଲେ। ଯେନ୍ତା ଗଡ଼ା କୋଟ୍ଟା ଲଗେଇଦେଲା କି ମୋର୍ ଜୀବନ ଉଡ଼ି ଯାଉଥିଲା ନା, ଟିପାଟେ ଢାନ୍ କଲା। ଏଥିରେ କାଣା କଲେ? ଇ ମତେ ଗିରେଇ ଦେବା ନା ବାବୁନି, ମାତ୍ର କିଛି ନାଇଁ କହି। ନାଇଁ ଗୋ, ଆମର ଆଗଲପୁରର ଆମର ଏରିଆ ପୁରା ଗୋରୁ ସଙ୍ଗେ ସମାନ। ଭଗବାନ ଲେଞ୍ଜ ଗୋଟେ ସେ ନିଦି ନେଲେ ରୋଡ ତରା ତରା ସବୁ ଖର୍ସି ହବୁଛି। ଇ କାନି ପନ୍ତେ ଗଠେଇ ଦେଲା। ମୋର୍ ଭିତରକେ ସମାଲା, ସୋର୍ କଲା, କେନ୍ତା କଲା ଜାନସୁ? କେନ୍ତା? କାନି ପନ୍ତେ ଗଠେଇ ଦେଲା, କାନି ପନ୍ତେ ଗଠେଇ ଦେଲା, ରସଗୁଲା କାକରା ମନେ ନେଇ ନ। ଆର୍ କେନ୍ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ ଫୁଲ୍, ଇ ମୋର୍ ସମକଟା ଗଜା ମୁଙ୍ଗ ମକର। ଝାଇ ଝାଇ ଉଲ୍ଟି ଦେଖ ନ, ସାଏଁ ସାଏଁ ଉଲ୍ଟି ଦେଖ ନ, ଦଶରା ମାସର ଭାଇ ଜିଉନ୍ତା ପଲେଇ ଗଲାନ। ମକର ଲୋ, ନ ଦେବ ଧନ ଜନ। କହିବ ଅମୃତ ବଚନ। ଆଗ ଦେବାର ନେବାର ନାଇଁ ଅଟେ କଥା ପଦେ ସା, ମକର କଥା ପଦେ ସା। ମରିଗଲେ ସାଙ୍ଗେ ଜୀବନ ଯାଏସି କେଁ କାହା। ତମେ ଯେତେ ଧନ ସମ୍ପତ୍ତି ଅର୍ଜିଥିଲେ ତମର ଲାଗି ତୁମେ କମାବ। ହେଁ? ଏ ମା, ଥିଲା ଭାଗେ ଉଧାରୀ, ଉଧାର ବେର ବେଲେ ମୁଠା ପ୍ରତ୍ୟେକ ଦେଇଥିବ ବେଲେ ଦେଢ଼ ମୁଠା। କାହାକେ କିଛି ନାଇଁ ପଇସା ଦେବ ବାବୁ। କଲିଯୁଗରେ ହସି କରି କଥା ପଦେ ହେବ। ସ୍ୱର୍ଗପୁର ସିନା ଦେବତା ମାନେ ଅମୃତ ଖାଇଥିଲେ, କଲିଯୁଗର ଅମୃତ କେନ୍ଟା ଜାଣିଛ? ଜିଲେବି। ବଚନ। ବଚନ କି ଦରିଦ୍ରତା ବଲସନ୍ ଆମର ରଧା ମାନେ। ଯାତ୍ରା ଗୋ, ବଚନ କି ଦରିଦ୍ରତା। ବେଲେ କଥା ହେବା ଲାଗି କାହାର ସାଙ୍ଗେ ସଂକୋଚ ନାଇଁ କରିବ। ଆଗ ଦେବ ନାଇଁ ଅଟେ କଥା ପଦେ ସା, ମକର କଥା ପଦେ ସା। ମରିଗଲେ। ଗଲେ ସାଙ୍ଗେ ଯିବ ଯାଏସି କେ କାଁ। ଇଟା ଭାବି ଭାବି ଅର୍ଜୁନ ବୁଢ଼ା ଲେଖି ଦେଲାନ। ଆରେ କେନ୍ କେନ୍ ଆଡ଼େ ଯାଉଛ ରେ ମୋର ଗୁଲାପ, ଏ ମୋର ସମକଟା ଗଜା ମୁଗ ମକର। ଝାଏଁ ଝାଏଁ ଉଠି ଦେଖ ନ, ଝାଏଁ ଝାଏଁ ଉଠି ଦେଖ ନ, ଦଶରା ମାସ ଭାଇ ପଲେଇ ଗଲାନ। ବୁଢ଼ୀ ଦେବତା ଛିଟରେ ମକର। ଭାଇ ଜିତା ଆସଲେ ମକର ଗାଧି ଯିମା ବନ୍ଦ କେ କିନି। ମକରର ଦୀପ ଆଗେ ଲିଭି ଯିବା ନାଇଁ ହେଲେ। ରାତି ଖାମି ଆରୁ କେନ୍ତା ନାଇଁ ଲିଭବା, ମାମା ଖା ବୋଲୁଥିଲା ନା କନ? ବୋଇଲେ କମ୍ ଖାଏସି ଆରୁ ଉପାସ। ଏ ମକର, ଗୁଟେ କଥା କୁହ। ଏତେ ରାତି ମତେ ତ ସମସ୍ତେ ଜଗି କରି ରହିଛନ୍। ଇ ସମସ୍ତଙ୍କର ଆଖି ଧୁଲି ମାରି ଦେବାଟା ତମେ ଏଇଟା ନୀତି କଲ କେଁ? ନାଇଁ ନା, ପୁଛି ହଉଛନ୍ ନା। ଏମିତି କଲେ ପାଟି ଚଲବା? ଏ କାଏଁ ହେଲା ଏତେ ରାତି ଆସିଲ ବୋଲିଛି? ମା ଗୋ, ଦେଖୁଛ ଗୋ, କାଁ କରି ଏତେ ରାତି ଆସିଲ ବୋଲୁଛ? ଓ, ଏନେ ପଚରାବେ କେଁ? ଘରର ଘରକେ ବୁଲି ଏଲେ ଗୁଟେ କଥା ହେ। ତମକେ ମୁଇଁ କଥା ଗୁଟେ କହେମି ବୋଲୁଛେ। କଥା ପଦେ କହବି ବୋଲୁଛ, ନାଇଁ ପୁରୁଛେ। ନାଇଁ, ଦମ ପୁରୁଛେ ଯେ। ବୋଇଲେ ତମର ଏ ଦୁଃଖ କଷ୍ଟକେ ଦେଖି କରି ଏକା। ହଇ। କାଏଁ ଦୁଃଖ, ମୁଇଁ କାଏଁ ସୁଖ ପାଉଛେଁ ଘରେ କହ। ହେଥିର୍ ଲାଗି ତ ତମର ମୁଇଁ ତ ଘରଟେ କଲି ଯେ ନାକେ ଘର କରିଛେ ରେ ମକର। ମୋର୍ ଶାଶ ଗୁଟେ ଅଛନ୍ ରେ ମକର। ହଁ। କାଣି ଲୋକ୍ ରେ। ଏ ମା, ବାଟେ ଘାଟେ ହଗି ତ ନାଇଁ ଦେବା? ନାଇଁ ରେ ଭାଇ। ଗାଁ ନିନ୍ଦା, ଗ୍ରାମ ନିନ୍ଦା ନାଇଁ କେଁ ଗୋ? ଶଶୁର ଗୁଟେ ଅଛନ୍ ଯେ ମୋର୍ ଭଏଁରା ଲୋକ୍। ନାଇଁ ଶୁନ। ନାଇଁ ଶୁନି ପାରବା। ତାପରେ ମୋର୍ ନନ୍ଦ ଗୁଟେ ଅଛନ୍ ଯେ ବାଇରୀ ଯକ୍ଷୀଟେ। ଏ ମା, କେନ୍ ସୁନ୍ଦର ଦିଶେ ତାର ନନୀ ଗୁଟେ ଅଛେ ଯେ ଉଚ୍ଚା ପୁରା। ମା, ତାର ଗୁଣ ଚଳନ ବେଲେ ବିଲକୁଲ। ଆରେ ଏ ମକର, ମୋର୍ ଘରବାଲା ଗୁଟେ ଅଛନ୍ ଯେ କେତେ ସୁନ୍ଦରଟେ। ମା ଗୋ, ସୁନ୍ଦରଟା। ହଁ। ମହୁଲ ଗୁନ କରି ମୋଟା ସୁଟା, ପାନ ପତର ବାରି। ହେଲେ କାଏଁ କରବ ରେ ମକର? ହେଲେ କାଁ କରବୁ ଗୋ, ଯେତେ ସୁନ୍ଦର ଥିଲେ କି ଯେତେ ମୋଟା ଭୁସ୍କା ଥିଲେ, ତାର ମୁନୁଷ ରଙ୍ଗିଆଟେ। ଏ ବା, ହେନ୍ତା ହେଲେ ରଙ୍ଗିଆଟା ହେ। ନେ ନା ବଲ। ଯେ ତମେ କାଏଁ ହେଲା ଆସିଛ ସେ କଥା କୁହ। ଦେ ନରହରି ରେ, ର, ର, ର। ଏଟା ଜନୁ ଦୁ ଚାର୍ଲି ବି ଯାଉଛେ ନାଇଁ। ଯେ ଗୁଟେ କଥା ହେ। କାଏଁ କଥା? ହେ ତମର ହେ ଦୁଃଖ କଷ୍ଟକେ ଦେଖି କରି ଏକା। ହେତି ଏକା ତମକେ ଜଣାବାର ଲାଗି ଗୁଟେ କଥା କହେମି। କାଏଁ କଥା କହ ସେ? ଆଗୋ ଇ ଦୂତିକା ବଇଲେ ଶୁଣ ଲୋ ସହି, ଏ ମାଇ ଗୁପତର କଥା ଏ କହୁଛି ମୁହିଁ। ଆଗୋ ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଇ ତୁମଠାରେ ତାଙ୍କର ବଲିଛି ମନ ମା, ଇ ସତ୍ୟ ପୁରୁଷଙ୍କର ବର। ଆଗୋ ସେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। ତୁମକେ କହୁଛ, ମତେ କାଁ କହୁଛ? ନାଇଁ। ପିଲା ପଠେଇଛ। କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ବୋଇଲେ। ହଏ। ଏ ପିଲା ଘରେ ଇହାଦେ ବରଗଡ଼ ଡିଷ୍ଟ୍ରିକ୍ଟ ଇହାଦେ ଡାଲୁଆ ହେଲା କି ଇଟା ଧାନ କମାଉଛନ୍ ନା ଗୋ? ଅଧା ଲୋକର ଧାନ ବାହାର ସିନା ଇଛନ୍। ଏ ପିଲା ଘରେ ବିହିଡୁଛନ୍। ଇଛନ୍ ବିହିଡୁଛନ୍। କଥା ଦେଖ। ବିହରି ବୋଲେ ଇ ମାନେ ନାଇଁ ଜାନତ କେଁ? ତମେ ତ କହେଲ ଇହାଦେ କୃଷ୍ଣଚନ୍ଦ୍ର ସାଙ୍ଗେ ବିହିଡ। ଆମର ଆଡ଼େ ଯଦି ନୂଆ ସିଆ ବିହା ସିଆ ହେଲେ ନୂଆ ନୂଆ ବିହିଡସନ୍। ଆମର ଆଡ଼େ ଧାନ ଚାଉଲ କମାଲେ ବିହିଡସନ୍, ନାଇଁ ଗୋ? ତମର ଆଡ଼େ କେନ୍ତା ବିହିଡସନ୍? ଏ, ଯାହା କହେବ ସିଧା ସିଧା କହ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହା ହେବ ରଙ୍ଗେ। କିଏ? ବୁଝିଲ? କିଏ ବିହା ହେବ? ତମେ। ଇ ମା ଇ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହା ହେବ ରଙ୍ଗେ। ଏ ବେ, ଶର୍ମି ଲେଖେ କଥା ନାଇଁ ହୋ ଭାଇ, ଖାଇ। ନେହେଲା କଥା କହି ଆସୁଛ ଇନକି। ସଜନୀ ଲୋ, ଦେଖ ତ ପୁଅ ଭାଗ୍ୟ ଥିଲା। ନେ ଗଲେ ନେ ଯେ ତୁ ହସିକରି କଥା ହେତୁ ହେ ଗୋ ମୋର୍ ମା ସୁନ୍ଦରୀ, ଥୁତନା କେ କାଁ ଯେ ମଲକୁଛୁ ୟା ଦେଖ। ଇ କଥା କହବା ଲାଗି ମୋର୍ ଘରକେ ଇ କଥା ମୁଇଁ କହବା ଲାଗି। କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବଇନେ ବାଇକି ହେଲୁ, ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? କଥା କେନ୍ତା କହି ଆସିଲି ଦେଖୁଛ? ଇଟା କେନ୍ତା କରି ପାପ? ମୋର୍ ମକର ଆସିଲେ ଯେ ଭଲ କଥା ହେବାରେ ବୋଲୁଛେ। ହଏ ରେ। ପରର ପିଲା, ପରର ଟୁକିଲକେ ଭଗବାନ ଛାତି ତଲେ ଲେଖିଦେବେ। ହଏ, ଛାତି ତଲେ ଲେଖିଦେବେ। ଆଗୋ ହେ ମୋର ଶ୍ରୀକୃଷ୍ଣ ଅଟନ୍ତି ମୋର ମଝିଆ ଭଣଜା। ଦେଖ, ଇ କଥା କହିଲେ ମତେ ରିସା ଲାଗି ଯାସି। ମତେ ରିସା। ତତେ ବି ଚିପି ଦେମି। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ନିଜର ଭଞ୍ଜା ଲାଗସନ୍। ଜଙ୍ଗପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା, ତୋର ଚୁମା ଦେଲା ଭଞ୍ଜା, ତୋର ହଙ୍କଲା ଭଞ୍ଜା, ତୋର ଜାଗଲା ଭଞ୍ଜା, ତୋର ସୁଗଲା ଭଞ୍ଜା, ତୋର ଇଆ କଲାଟା। ପ୍ରଭୁ ରାମ, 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 ରାମ। ବମ୍, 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 ବମ୍। ନେ ଗୋ, ଯଦି ବି ଭଞ୍ଜା ବୋଲୁଛ ବେଲେ ଅନ୍ୟାୟ ହେଇଗଲା କେଁ? ତୁଇ କରେ ବୁଆ। କଥାରେ କ୍ୟା ବୋଲି ଅଛେ, दिल लगी गधी तो परी क्या चीज़ है ବୋଲୁଛେ। हक पैसा देना तो चाह पीना, प्यार नहीं करना तो घुट घुट के क्यों କୁକୁରା ମାରବ ଗଞ୍ଜା, ମନୁଷ କରବ ଭଞ୍ଜା, ଧାନ କମାବ କଞ୍ଜି, ମେହେଜି ଆନବ ଭାଞ୍ଜି। ଚାଲୁ। ଏ ବୁଆ ଗୋ, ଏନ୍ତି ନାଇଁ କରବ। ଏ ମା, ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ତାଙ୍କର ନାମେ କହି ନେଇ ପାଉଲ ଜାଜେ, ତୁ ଅଟେ ବଡ଼େ ସିଆଣି। ଏ ମା, ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଦୂତୀକେ ଗୋ, ତୋର ତ ମନରେ କରବୁ ବିଚାର। ମୋର୍ ମକର ସାଙ୍ଗ ଆସିଲେ ଯେ ଭଲ୍ କଥା ପଦେ ହେମାରେ ବୋଲୁଛେ। ଛୁଆ ବେଲୁ ତମର ହେ ଛୁଆ ବୁଦ୍ଧି ନେଇ ଗଲାନ। ମୁଇଁ କାଁ କାଜରେ ଏତେ ଅବସ୍ଥାରେ ହଉଛେଁ, ତାର୍ ଘରେ ତ ଲୋକ୍ ବାକ୍ ଅସୁବିଧା ଅଛନ୍। ଠିକ୍ କରିଦେସି, ମନୁଷ ଗୋଟେ କଲା ରଞ୍ଜାଟା, ଖାଏବୁ, ପିଇବୁ, ଶୁଇବୁ, ପରବୁ, ଗାଡ଼ିରେ, ମଟରରେ, ପ୍ୟାରରେ। ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ଘରେ ଘରେ ପଢୁଛନ୍। ଇ ମାଇଝି ବୁଢ଼ୀ ମେହେଜି, ବୁଢ଼ୀ ହେଲା କେ 30ଟା ଫୁଲ୍ ଗଜରା ଖୁଚି। ଇ ଗାଁ ଲୋକେ ପଚର। ଗାଁ ଲୋକେ ପଚର। କାଁ ବୋଲି ପଚର? କିଏ ଯଦି ମତେ ବୁଢ଼ୀ ବୋଲିଦେବା, ତାର୍ ରାଗ ତଲେ ଯାଇ ସମ୍ପି। ଧାଙ୍ଗରି ହଉଛ? ଏତେ ଦମ ଅଛେ, ଧାଙ୍ଗରି ନି ସେ ଦୁଇ ପିଲାର ମା ଆର୍ ଗୁଟେ ମତେ ମନ କଲାନ। ଆଗୋ ଦୂତୀ ମୁଖେ ନ ମାଡ଼େ ଲାଜ। ବିହା ହେବାଟା ବି ଲାଜ। ଲାଜ ନାଇଁ ନା। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଏ ମା, ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ହେ ଦୂତୀ କହୁ ତୁଇ ଅନୀତି, ପଲାରେ ହେ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଭଣଜା ସୁନନ୍ଦ ସୁତ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତା। ତାଙ୍କ ପିତା ନନ୍ଦ ରାଜା ହେବେ ମୋର ମାନ୍ୟରେ ସେ ବଡ଼ ଭ୍ରାତା। ମାଇ ଭଣଜାର ପିରତି କାହିଁ ବା, ମାଇ ଭଣଜାର ପିରତି କାହିଁ ବା, ଗୋପେ କହିବେ ଉଚାରୁଣୀ ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଏ ପିଲା ତ ଛୁଆଟେ, ଏଡ଼େଟେ। ପତି ଥାଉ ଯିଏ କରେ ଅନ୍ୟ ପତି। ପତି, ନାହିଁ ତାର ଭଲ ଗତି। ର, ର, ର। କାଣା କି ର, ର, ର? ଇ ସତୀ ରଜରବତୀ ପରେ ମନୁଷ ଥିଲେ ମନୁଷ ନାଇଁ କରେ। ପତି ଥାଉ ଯେ ସ୍ତ୍ରୀ କରଇ ଅନ୍ୟ ପତି, ହଁ। ସଂସାରେ ନାହିଁ ତାର ଭଲ ଗତି। କିଏ କଲେ ନାଇଁ କରୁ, କରୁ, ମୁଇଁ କରିଛେ। କେତେଟା କରିଛ? ତିନଟା। ତମକୁ କାଣା ଅସୁବିଧା ହେଲା ଯେ ତିନଟା? ପିଲା ଛୁଆ ନାଇଁ ହେଲା। କେନ୍ଟା ତମର ପତି? ପତି? ଆସିଛନ୍ କି ନାଇଁ ଆସବାର ଆଜି? ହଁ, ଗୁଟେ ଅଛେ। କେନ୍ଟା? ବୁଢ଼ାଟା? ଏ ବୁଆ, ଇଟା ବୁଢ଼ା ଏ ପରେ। 22 ଫୁଟ ଭୁଇଁସ ଚରଉଛେ, ସୋର ନାଇଁ ପାଏବାର। କିରା ହେଇକରି ମରିଯିବ ରେ ଭାଇ ଖାଇ। ମୁଇଁ ତ ଭଗବାନକେ ଜପୁଛେଁ। ହେ ଭଗବାନ ପ୍ରଭୁ, ପିଲା ଛୁଆ ତ ନାଇଁ ହେଲୁ, ନାଇଁ ହେଲୁ। ମତେ କିରା ଗୁଟେ ବି ହ। ଦେଖ, ଯେ ହେ କିରା ହେବା ଯେ, ଏ ମା ବୁଦେ ବଲବା। ନାଇଁ ବଏଲେ ବି ତ ଭିତରେ ରହିକରି ସୁଖ ଥିବା। ଗୌତମର ଋଷିଙ୍କର କଥା ଶୁଣିଛ? ନାଇଁ। ଗୌତମ ଋଷିଙ୍କର ପତ୍ନୀ ହଉଛନ୍ ଅହଲ୍ୟା ନାରୀ। ଅହଲ୍ୟା, ଅହଲ୍ୟା। ଅହଲ୍ୟା ନାରୀ ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ। ମୁଇଁ ବି ତ ଆମର ବ୍ଲକ ଥି ଗୁଟେ ସୁନ୍ଦରୀ ଥିଲି। ତାର ସୁଖେ ସୁନ୍ଦରୀ। ଅହଲ୍ୟାର ରୂପ ଯୌବନ ଯେତେ ସୁନ୍ଦର ଦିଶୁଥିଲା। ମୋର ବି ତ ନା। ସ୍ୱର୍ଗର ଦେବତା ମାନେ ଥରହର ହେଇଯାଉଥିଲେ। ଆମର ଗାଁର ଗହଟିଆ ମେମ୍ବର ସରପଞ୍ଚ ମାନେ ମତେ ଦେଖିକରି ଏନ୍ତା ଏନ୍ତା ହେଇଯିବେ। ଏବେ ବି ଏନ୍ତା ଏନ୍ତା ହଉଛନ୍। ଇଛନ୍ ବି ଏନ୍ତା ଏନ୍ତା। ପଚରା ବି। ମୁଇଁ ବି ଏନ୍ତି ସୁନ୍ଦରୀ ଥିଲି ରେ, ମକର କାଁ କରବ? କାଲି କେନେ ପଚରାଲେ ଆମର ଆରଏସ୍ ଆଜ୍ଞା ପଚରା। ଆରଏସ୍ ଆଜ୍ଞା ପଚରା। କେନ୍ତା ଥିଲା? କେନ୍ତା ଥିଲି? ଆରେ ମକର। ଦିନେ ଇନ୍ଦ୍ର ଏବଂ ସୂର୍ଯ୍ୟ ଆସିକରି ଅହଲ୍ୟା ରୂପ ଯୌବନ ସଙ୍ଗେ ରତି ଶୃଙ୍ଗାର କଲେ। ନାଇଁ, ତାର ଲାଗି ବି ତମର ସାହୁ ଟିଭି, ଆରଏସ୍ ଟିଭି, କ୍ୟାକେଟ ଟିଭି ବାଲେ, ମିଡିଆ ବାଲେ ଯେତେ ସବୁ ଆଏସନ୍। କଥା ହେଇଛନ୍। ସବୁ କଥା ହେଇଛନ୍। ତ ଇ କଥା ଯେତେବେଲେ ଗୌତମ ଋଷି ଜାଣି ପାଇଲେ, ହଁ। ତାଙ୍କର ପତ୍ନୀକେ ଅଭିଶାପ ଦେଲେ। କାଁ ବୋଲି? କି ତ ପରପିରତି କରି କରି ଇ କଲଙ୍କି ବିଟପି ଅସତୀ ନାରୀ। ହୋଏ, ହୋଏ। ଇ ସଂସାରେ ଥାଇ କରି କି ନି ଥାଇ କରି କାଏଁ ଲାଭ? ଲାଭ ନାଇଁ। ଯା ମୋର ଅଭିଶାପରେ ତୋର ସାରା ଶରୀରଟା ପଥର ହେଇଯିବା। ଆଚ୍ଛା। ସେ ପରପିରତି କରିଥିଲେ ଅହଲ୍ୟା ନାରୀ ବୋଲି କରି, ହଁ। ପାଷାଣ ହେଇକରି ରହିଥିଲେ, ଯିଏ କି ଲଙ୍କପତି ରାବଣ। ଆଚ୍ଛା। କୋଟି କଳ୍ପକେ ତାର ଆୟୁଷ ଥିଲା। ବ୍ରହ୍ମାଙ୍କର ଚତୁର୍ଥ ପୁରୁଷ ହଉଛି ରାବଣ। ଜ୍ଞାନୀ ଭିତରେ ମହାଜ୍ଞାନୀ, ଜାତି ଭିତରେ ବ୍ରାହ୍ମଣ ପୁତ୍ର। କେତେ ପରିବାର ଥିଲେ ଗୋ ତାର? କେତେ ପରିବାର? 18 ଗଣ୍ଡା କୁମରକୁ 1300 ନାତି, ଆସନ୍ତା କାଲି ତାର ମୃତ୍ୟୁ ହେବା। ବୁଝିପାରୁଛ? 18 ଗଣ୍ଡା କୁମରକୁ 1300 ନାତି, ଏତେ ବଡ଼ ବଂଶ ଥିଲା ରାବଣ। ଦିନକେ ଏନ୍ତା ଚୁଲ ଚୁଲା ଗୁଟେ ଟ୍ରକ ରାନ୍ଧୁଥିଲେ ବୁଆ। 33 କୋଟି ଦେବତା ରାବଣର ପାଦ ତଲେ ସେବା କରୁଥିଲେ। ହଁ, ଯମରାଜା ଯିଏ କି ଆମ ସମସ୍ତଙ୍କର ଦୁଃଖ ସୁଖ ବୁଝସନ୍। ଯମରାଜାକେ ଆଣିକରି ଘାସ କଟଉଥିଲେ ରାବଣ। ଗିଆ ବୁଲକେ ଦବା କାଜେ ନାଇଁ? ହଁ। କିଏ ଲୁଗା ସଫା କରୁଥିଲା, କିଏ ରନ୍ଧା ବଢ଼ା କରୁଥିଲା। ରାବଣ ଯେନ୍ ଜାଗାରେ ବସୁଥିଲା, ରାଜା ଶାସନ, ସେ ଜାଗାରେ ଦେବତା ମାନେ ଏନ୍ତା ମୟୂର ପଙ୍ଖାରେ ଧୋକୁଥିଲେ ରାବଣ। ବେଲେ ସେ ବେଲେ ଲାଇନ୍ ନି ଥିଲା କିନି ଗୋ? ଶନି ଦେବକେ ଆଣିକରି ତାର ପାଦ ତଲେ ବାନ୍ଧିକରି ରଖିଥିଲା। ଶନି ଦେବ ବି ହେଇଥିଲା। ସୂର୍ଯ୍ୟପୁତ୍ର ଶନି, ଏତେ ବୁଦ୍ଧି ଥିଲା ରାବଣ। କିନ୍ତୁ କାହିଁ ଗର୍ବ? ଗର୍ବ ଗଞ୍ଜନ ନରହରି ଗର୍ବ ନ ସହନ୍ତି କାହାରି। ଯେତେ ଗର୍ବ କରବ, ସେତେ ଭଗବାନ ଗର୍ବ ଚୂନା କରିବା ପାଇଁ କିଛି ନା କିଛି ଅବତାର ନେସନ୍। ହେ ରାବଣ ଯେତେବେଲେ ସୀତା ମାତାଙ୍କୁ ଚୋରି କରି କରି ଚୋରି କରିଦେଲା, ସେଇ ପ୍ରଭୁ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ତାକେ ଅଧା ବୟସରେ ମୃତ୍ୟୁଦଣ୍ଡ ଦେଇଥିଲେ। ଟାନି କରି ଝାଡ଼ି ଦେଲା। ଆଉ ତମେ ମତେ ପରପିରତିର କଥା ଶିଖେଇ ଆସିଛ? କିଛି ନାଇଁ, ଇଏ ଚଲୁଛି ନା। ଆଗୋ ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ଶଙ୍ଖା ସିନ୍ଦୂରକୁ କଲଙ୍କ ଲାଗିବ, ନ ସହିବେ ସେହି ଧରମ ରାଜ, ଦୂତୀ ମୁଖେ ନ ମାନେ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ ଗୋ, ଦୂତୀ ମୁଖେ ନ ମାନେ ଲାଜ। ସେ ଡାଲେ ବସି ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ ରେ। ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ଯଦି ସେ ପିଲା ମତେ ଦେଖିକରି ପସନ୍ଦ କରିଛନ୍। ଧାତା ଲିଖିତମ୍, ଧାତା ଲିଖିତମ୍, କର୍ମ ଅନୁସାରେ ଫଲ, ମାତା ପିତା ଯୁକ୍ତ କାଲେ ବିଧି ଲେଖି ଦେଇଛନ୍ତି କପାଲେ। ଯଦି ଯାହାର କର୍ମରେ ଯାହା ଲେଖା ଅଛେ, ନିଶ୍ଚିନ୍ତ ଭାବରେ ବିଶ୍ୱ ବ୍ରହ୍ମାଣ୍ଡରେ ଘଟବା। ଯଦି ସେ ପିଲା ମତେ ଯଦି ପସନ୍ଦ କରିଛନ୍, ସେ ପିଲାକେ ଗୁଟେ କଥା କହବ, ତୁମର ମାଇ ଘରକେ ପରେ ତମେ ନିଜେ ଯିବ ଗୋ। କଞ୍ଚା ଇଟା ସଟା ପଟା ବାବୁ ଘର ବନେଇଛୁ ତାହାକେ, ପରର ଦ୍ରବ୍ୟକେ ଆଶ ନାଇଁ କର, ଆଶ କର ନିଜର ବାହାକେ। ହେ ପରକେ ଆଶ ଆର୍ ନୀତି ଉପାସ। ହେ ପରକେ ପଠାଲେ ହେ ପିଲା କାଣା ଲାଭ ପାଇବେ? ଯଦି ସେ ପିଲାର ଦେହତି ରକତ ସକତ ଅଛେ, ନିଜେ ଆସତେ ମୋର ଘରକେ। ମାତର।